ହ୍ୟାଲୋ ଫ୍ରେଣ୍ଡସ୍, ବହୁତ ବହୁତ ସ୍ୱାଗତ ଆପଣମାନକୁ ବାନି ଭେରାଇଟି ଚ୍ୟାନେଲର ଇ ଖରା ମାସର ଆଇଟମ୍ ବାଲା ଭିଡ଼ିଓକେ। ମୁଇଁ ଫେର୍ ଥରେ କହବାର୍ ଲାଗି ଚାହୁଁଛେଁ ଫ୍ରେଣ୍ଡସ୍, ଯେନ୍ମାନେ ମୋର୍ ଚ୍ୟାନେଲ୍ ସାଙ୍ଗେ ନୂଆ କରି ଯୁଡ଼ି ହେଇଛନ୍, ସେମାନଙ୍କୁ ବହୁତ ବହୁତ ସ୍ୱାଗତ ଆଉ ବହୁତ ବହୁତ ଧନ୍ୟବାଦ। ଏନ୍ତା ହିଁ ଭଲ ପାଇବାର ସବୁଦିନ ଲାଗି ଦଉଥାଉନ୍। ଆଉ ମୋର୍ ସବୁ ଭିଡ଼ିଓମାନକୁ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ ଟେ କରିଦଉନ୍। ସବସ୍କ୍ରାଇବ୍ କଲା ପରେ ସାଇଡ଼୍ରେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାରଟା ନାଇଁ ଭୁଲବେ। ତ ଖରା ମାସ ଆସଲାନ ନା ଫ୍ରେଣ୍ଡସ୍, ତ ଭାତ, ଦାଏଲ, ମସଲା, ତରକାରୀ ପତ୍ର ଖାଇବାର୍ ଲାଗି ଆଉ ଇଚ୍ଛା ନାଇଁ ଲାଗବାର୍। ତ ମୁଇଁ ଆଜି ପଖାଲର ପାଗର ଆଗ ସବୁ ବନେଇଥିଲି। ଆଉ ଏଇଟା ମୋର୍ ଜଣେ ସବସ୍କ୍ରାଇବରଙ୍କ ରିକ୍ୱେଷ୍ଟ ବି ଥିଲା କି ଖରା ମାସର ମାନେ ଆଇଟମ୍ କିଛି ବନଉନ୍ ବୋଲିକିନା, ତ ମୁଇଁ ସେଥିର୍ଲାଗି ବନେଇଥିଲି। ତ ଆଜି ପୁରା ଦେଶୀ ଖାନା ବନାମା ଆମେ। ଆଉ ମୋର୍ ଯଦି ଭିଡ଼ିଓରେ କିଛି ମିଷ୍ଟେକ୍ ହେଇଯାଇଥିବା ତ ପ୍ଲିଜ୍ ନାଇଁ ଧରବେ। ଆଉ ଚାଲୁନ୍ ଯିମା ଆମର୍ କିଚେନ୍କେ ଆଉ ଦେଖମା କାଣା କାଣା ମୁଇଁ ଆଜି ବନେଇଥିଲି ଯେ। ଦେଖୁନ୍, ମୁଇଁ ଇନ କଢ଼େଇ ବସେଇଦେଲିନ, ମୁଇଁ ଆଗରୁ ପଖାଲ ବନେଇ ସାରିଛେଁ। ଇହାଦେ ଆମେ ବନାମା କଡି ଭେଣି ପାତଲ ଘଣ୍ଟା ଚୁଟଚୁଟା। ତ କଢ଼େଇ ଗରମ ହେଇ ଆସଲାନ, ମୁଇଁ ଇହାଦେ ତେଲ୍ ଦେଇଦେମି। ତ ଦେଖୁନ୍, ମୁଇଁ ତେଲ୍ ଦେଇଦେଲି, ତେଲ୍କେ ଟିକେ ତାତବାର୍ ଲାଗି ଦେମା। ତେଲ୍ ଗରମ ହେଇଗଲା ପରେ ମୁଇଁ ଇନ ଭେଣିକେ ଦେଇଦେଲି। ଇହାଦେ ଭେଣିକେ ଆମେ ଟିକେ ଭାଜି ଲାଗି ଦେମା। ଏଥିରେ ନୁନ୍, ହଲ୍ଦି କିଛି ବି ଦେବାର୍ ନାଇଁନ, ହେନ୍ତେ ସାଦା ହିଁ ଭାଜବେ ଖାଲି ତେଲ୍ରେ। ଭେଣି ଟିକେ ଭାଜି ହେଇ ଆଇଲାନ, ଟିକେ ଲାଲ୍ ଲାଲ୍ ଦିସ୍ଲାନ, ଆଉ ଟିକେ ଭାଜି ହେବା। ତ ଭେଣି ପୁରା ଭାଜି ହେଇଗଲାନ, ଇହାଦେ ଏଟାକେ ଆମେ କାଢ଼ିଦେମା। ଭେଣ୍ଡିକେ ଅଲଗାଲା ପରେ ମୁଇଁ ଇନ ଆଉ ଥରେ 3 ଚାମଚ ତେଲ୍ ନେଇଗଲି। ତାପରେ ଦେଇଦେମି ମୁଇଁ ଇନ ସୁରସୋ। ସୁରସୋକେ ଟିକେ ଫୁଟବାର୍ ଲାଗି ଦେମା। ତ ଦେଖୁନ୍, ସୁରସୋ ଫୁଟି ଆଇଲାନ। ତାପରେ ମୁଇଁ ଇନ ଲେସୁନ୍ ଆଉ ମିର୍ଚାକେ ଦେଇଦେମି। ଲେସୁନ୍କେ ଟିକେ ଲାଲ୍ ହେବାର୍ ତକ୍ ଭାଜମା। ଲେସୁନ୍ ଟିକେ ଲାଲ୍ ହେଇ ଆଇଲାନ। ଇହାଦେ ମୁଇଁ ଇନ ଦେଇଦେମି କଡି। କଡିକେ ବି ଟିକେ ଭାଜମା। ବେଶୀ ଭାଜବାର୍ ନାଇଁନ, ଜଷ୍ଟ 1 ମିନିଟ୍ ତକ୍ ଭାଜବାର୍ ଅଛେ। ତ କଡି ବି ଟିକେ ଭାଜି ହେଇଗଲାନ। ଇହାଦେ ଇନ ପାତଲ ଘଣ୍ଟା ଦେଇଦେମା। ପାତଲ ଘଣ୍ଟା ଦେଲା ପରେ ମୁଇଁ ଇନ ଦେଇଦେମି ନୁନ୍। ନୁନ୍ ଦେଇଦେଲି 1.5 ଚାମଚ। ତାପରେ ଦେଇ ଦଉଛେଁ ହଲ୍ଦି ଟିକେ, ଅଧା ଚାମଚ ବାଗି, ଆଉ ମିର୍ଚା ଗୁଣ୍ଡ ଅଧା ଚାମଚ। ଭଲସେ ଘାଣ୍ଟି ଦେମା। ଆଉ ପାତଲ ଘଣ୍ଟାକେ ସନ୍ତଲି ହେବାର୍ ଲାଗି ଦେମା। ପାତଲ ଘଣ୍ଟା ସନ୍ତଲି ହେଲା ଭିତରେ ମୁଇଁ ଇଆଡ଼େ ଆଉ ଗୁଟେ କଢ଼େଇରେ ତେଲ୍ ନେଇଯାଇଛେଁ, ଆମେ ବଡ଼ି ଛାନମା। ଏଟାକେ ଟିକେ ଢାପି ଦେମା, ଟିକେ ମୁଇଁ ଢାପି ଦଉଛେଁ। ଇଆଡ଼େ ଆମେ ଇହାଦେ ଛାନମା ବଡ଼ି। ତ ତେଲ୍ ଗରମ ହେବାର ଆଗରୁ ମୁଇଁ ଇନ ଦେଖୁନ୍ ଫୁଲକୁବିକେ ସିଝେଇ କରି ନେଇଯାଇଥିଲି, ଏଟାକେ ଛାନବାର୍ ଲାଗି। ଇହାଦେ ମୁଇଁ ଇନ ଦେଇଦେମି ନୁନ୍ ଅଧା ଚାମଚ, ମିର୍ଚା ଗୁଣ୍ଡ ଅଧା ଚାମଚ, ହଲ୍ଦି ଗୁଣ୍ଡ ଅଧା ଚାମଚ, ମସଲା ଗୁଣ୍ଡ ବି ଦେଇ ଦଉଛେଁ ଅଧା ଚାମଚ, ବେସନ୍ ଦେଇଦେମି ଟିକେ। ଆପଣ ବେସନ୍ ନାଇଁ ଦେଇକିନା ଇନ ଚାଉଲ୍ ବତୁରେଇକିନା ବାଟିକିନା ବି ନେଇପାରବେ। ଆଉ ଦେଇଦେଲି କର୍ଣ୍ଣଫ୍ଲୋର୍ ଟିକେ, ଆଉ ଭଲସେ ମିକ୍ସ କରିଦେମି। ଇଆଡ଼େ ଆମର୍ ପାତଲ ଘଣ୍ଟା ବି ପାତଲଘଣ୍ଟାକେ ଅଲଗେଇକିନା ଟିକେ ଦେଖମା। ଏଇଟା ଟିକେ ସିଝି ଆସଲାନ, ଆହୁରି ସିଝବା। ଆଉ ଟିକେ ଢାପି ଦଉଛେ ମୁଇଁ। ବଡ଼ି ଛାନି ଦଉଛେ। ଭଜା ବଡ଼ି ପହେଲା ଛାନି ଦଉଛେ। ବଡ଼ିକେ ଭଲସେ ଲାଲ୍ ହେବାର୍ ତକ୍ ଛାନିଦେମା। ତ ଦେଖୁନ୍, ଆମର ବଡ଼ି ପୁରା ଛାନି ହେଇଗଲାନ, ଲାଲ୍ ଲାଲ୍ ହେଇଗଲାନ। ମୁଇଁ ଇହାଦେ ତାକେ କାଢ଼ିଦେମି। ମୁଇଁ ସବୁ ବଡ଼ିକେ ଏନ୍ତାକିନା କାଢ଼ି ଦଉଛେଁ। ଯେନ୍ କୁବି ନେଇଥିଲି ମୁଇଁ, ଇ ତେଲ୍ରେ ହିଁ ମୁଇଁ କୁବିକେ ଛାନିଦେମି। ତ ମୁଇଁ କୁବିକେ ଦେଇ ଦଉଛେଁ। ତ କୁବି ଛାନି ହେଲା ଭିତରେ ମୁଇଁ ଇହାଦେ ପାତଲଘଣ୍ଟାକେ ଦେଖିଦେମି। ଦେଖୁନ୍, ଆମର୍ ପାତଲଘଣ୍ଟା ସିଝିଗଲାନ। ପାତିଆର ହେଲ୍ପରେ ଭଲସେ ଏଟାକେ ବିଲେଇ ଦେଲି। ତଥାପି ନୁ ଏବେ ଏଇଟା ଆଉ ଟିକେ ହେବା। ଟିକେ ଟାଇମ୍ ଏନ୍ତା କିନା ରଖିଦେଇଛେଁ ତାକେ। ଦେଖୁନ୍, ଆମର୍ କୁବି ଛାନି ହଉଛେ, ଇହାଦେ ଆମେ ଏଟାକେ ଟିକେ ଉଲ୍ଟେଇ ଦେମା। ଆଉ ଟିକେ ଲାଲ୍ ହେବା ଏଟା, ଟିକେ ମସମସା କର୍ମା। ଆଉ ଇଆଡ଼େ ପାତଲଘଣ୍ଟା ବି ପୁରା ସିଝିକିରି ଦେଖୁନ୍ ଫୁଟି ଆସଲାନ। ଇହାଦେ ଆମେ ଇନ ଭେଣ୍ଡିକେ ପକେଇଦେମା। ଦେଖୁନ୍, ମୁଇଁ ଇନ ଭେଣ୍ଡିକେ ପକେଇଦେଲି ଆଉ ଭଲସେ ଘାଣ୍ଟିଦେମି। ଆଉ ଟିକେ ଫୁଟବାର୍ ଲାଗି ଦେମା। ତ ଆମର୍ କୁବି ଛାନି ହେଇଗଲାନ, ଇହାଦେ ମୁଇଁ ତାକେ କାଢ଼ି ଦଉଛେ। କୁବିକେ କାଢ଼ଲା ପରେ ସେମ୍ ପ୍ରୋସେସ୍ରେ ମୁଇଁ ବାଇଗନ୍କେ ବି ପକେଇ ଦଉଛେ। ଇହାଦେ ଏଟାକେ ବି ଛାନି ହେବାର୍ ଲାଗି ଦେମା। ଆଉ ଦେଖୁନ୍, ଆମର୍ କଡି ପାତଲ ଘଣ୍ଟା ଟିକେ ଅନ୍ଧରିଆ ଦିଶୁଛେ ଫ୍ରେଣ୍ଡସ୍ ଆଜି। ଏଇଟା ପୁରା ରେଡ଼ି ହେଇଗଲାନ। ମୁଇଁ ଇହାଦେ ଏଟାକେ ବନ୍ଦ କରିଦେମି। ଦେଖୁନ୍, ମୁଇଁ ଉଜାଲାକେ ଆନିକିନା ଦେଖଉଛେଁ। ରେଡ଼ି ହେଇଗଲାନ ଆମର୍ କଡି ଭେଣ୍ଡି ପାତଲ ଘଣ୍ଟା। ଆମର୍ ବାଇଗନ୍ ବି ଦେଖୁନ୍ ଛାନି ହଉଛେ। ଇହାଦେ ଆମେ ଟିକେ ଉଲ୍ଟେଇ ଦେମା। ଆଉ ଟିକେ ଛାନି ହେବାର୍ ଲାଗି ଦେମା। ତ ଦେଖୁନ୍, ଏଇଟା ବି ପୁରା ଛାନି ହେଇଗଲାନ, ଇହାଦେ ଏଇଟା ମୁଇଁ ଅଲଗେଇ ଦଉଛେଁ। ଆଉ ଗ୍ୟାସ୍ର ଫ୍ଲେମ୍ ବନ୍ଦ କରିଦେମା ଇହାଦେ। ଆଉ ଚାଲୁନ୍ ଯିମା ନେକ୍ସଟ ପ୍ରୋସେସ୍କେ, ମାନେ ବଢ଼ା ବୁଢ଼ୀର ପ୍ରୋସେସ୍କେ। ତ ଦେଖୁନ୍, ଆମର୍ ବଢ଼ା ବୁଢ଼ୀ ବି ରେଡ଼ି ହେଇଯାଇଛେ। ମୁଇଁ ପଖାଲ ବାଢ଼ି ଦେଇଛେଁ। ଇନ ବଡ଼ି, ବାଇଗନ୍ ଭଜା, କୋବି ଭଜା, ଆଉ ଇଟା ମୁଇଁ ଦେଇଛେଁ ବୋରୋ ଆଚାର୍, ଯେନ୍ଟାକି ମୁଇଁ ଆଗରୁ ରେସିପି ସେୟାର କରି ସାରିଛେଁ। ଆଉ ଇନ କଡି ପାତଲ ଘଣ୍ଟା ଚୁଟଚୁଟା। ଚାଲୁନ୍ ଏନ୍ଜୟ କର୍ମା। ତ ଫ୍ରେଣ୍ଡସ୍, ଇଟା ଥିଲା ମୋର୍ ଆଜିର ପଖାଲର ଆଇଟମ୍ ବାଲା ଭିଡ଼ିଓ। ଆଉ ବୁରୋ ଆଚାରର ରେସିପି ଯେନ୍ମାନେ ନାଇଁ ଦେଖି, ମୁଇଁ ଡେସ୍କ୍ରିପସନ୍ ବକ୍ସରେ ଲିଙ୍କ୍ ଦେଇଦେମି, ଲିଙ୍କ୍କେ ଯାଇକରି ଦେଖି ପକାବେ। ତ ପଖାଲ ସାଙ୍ଗେ ବେଶୀ କିଛି ନାଇଁ ହେଲେ ବି ଆରାମସେ ଖାଇ ହେଇଯାଏସି ନ ଫ୍ରେଣ୍ଡସ୍। ତ ମୁଇଁ ହେଥିର୍ ଲାଗି ବେଶୀ କିଛି ବନେଇ ନାଇଁ ପାରିନ। ଆଉ ସତ୍ କହେମି ବେଲେ ଟାଇମ୍ ବି ନାଇଁ ଥାଇ, ଲେଟ୍ ହେଇଯାଇଥିଲା ନ ମତେ ହେଥିର୍ ଲାଗି। ଆଉ ପଖାଲ ଖାଇ ସାରିଲା ପରେ ଯେନ୍ ଝୁମରା ଲାଗ୍ସି ଯେ ତ କହୁନ୍ ନାଇଁ ନ, ମସ୍ତ ନିଦ୍ ପଡ଼ିଯାଏସି ନା ଫ୍ରେଣ୍ଡସ୍ ପୁରା। ଆପଣ ବି ଇ ସବୁ ଆଇଟମ୍ ବନଉନ୍ ଆଉ ଏନ୍ଜୟ କରୁନ୍ ପଖାଲ ସାଙ୍ଗେ। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ ମାଧ୍ୟମରେ ଜନାବାରଟା ନାଇଁ ଭୁଲବେ। ମୁଇଁ ଫେର୍ ବହୁତ ଜଲ୍ଦି ଆସ୍ମି ନେକ୍ସଟ ଭିଡ଼ିଓ ସାଙ୍ଗେ। ସେତେବେଲେ ତକ୍ ଲାଗି ରହେଲି, ନମସ୍କାର।